ହାଏ ଫ୍ରେଣ୍ଡସ୍, ଆଜି ଦେଖମା ଚାଲ, ରୋଷେଇ କରୁଛେଁ ମୁଇଁ। ଆରୁ ଅଲଗା କିଛି ଗ୍ୟାସରେ, ଅଲଗା କିଛି ଜାଗାରେ ନାଇଁ ବନେଇବାର୍, ମୁଇଁ ଚୁଲାରେ ହିଁ ବନଉଛେଁ। ଆରୁ ଚୁଲାରେ ବନେଇ କରି ହିଁ ମୁଇଁ ଦେଖେଇବି। ଆରୁ ଖାନା ତ ଯେନ୍ଟା ବନଉଛେ ତ ଲେଡିଜ୍ ଲୋକ୍ ହିଁ ବନାସନ୍ ଅଧିକ, ଆରୁ ଜେଣ୍ଟସ୍ ବି ବନାସନ୍, ହେନ୍ତା କିଛି ନାଇଁ ସେ। ଫେର୍ ବି ଆଜି ମୁଇଁ ନିଜେ ବନଉଛେଁ, ଚୁଲାରେ ହିଁ ବନଉଛେଁ। ତ ଫାର୍ଷ୍ଟ ଟାଇମ୍ କରି ଇଟା ବନଉଛେଁ। ଆରୁ ଦେଖିନେମା, ଚୁଲାରେ ହିଁ ବନାବା ଖାନା। ଆରୁ ଇ ଭିଡିଓକେ ଦେଖିକରି କେତେ ଇଚ୍ଛୁକ ଅଛନ୍ ସମସ୍ତେ ମତେ କମେଣ୍ଟରେ ବତେଇବେ। ଯେତେ ବି ଖାନା ବନାଇବା ଲୋକ୍ ଥିବେ, ଅଲଗା ଲୋକ୍ ବି ଯେନ୍ ଥିବେ, ମୋକେ ବତେଇବେ। କାଏଁ ଯେ ଫାର୍ଷ୍ଟ ଟାଇମ୍ ବି ମୁଇଁ ଖାନା ବନେଇ କରି ଇଟା ଦେଖଉଛେଁ ଚୁଲାରେ ହିଁ, ଅଲଗା କିଛି ନାଇଁ ସେ। ତ ଚାલો ଦେଖିନେମା ଭିଡିଓ। ଦେଖିନେମା ଏବେ, ଜୁଏ ତ ଲିଭି ଗଲା, ଜୁଏ ଟିକେ ଜଲେଇ ଦେସି ମୁଇଁ। ଆର୍ ଜୁଏ ଜଲାଲା ପରେ ଫେର୍ ପାଏନ୍ ଦେଖିନେମା ଗରମ୍ ହେଲା କି ନି ବୋଲିକରି। ଆରୁ ଜଲୁ ଜଲୁ ଲିଭି ଗଲା, ଦେଖ, ଫେର୍ ଫୁକି ନଉଛେଁ। ବେଲେ ଚୁଲାଟା ତ ନି ଫୁକଲେ ହୁଏନି, ଜଲିଗଲା ଏବେ ଜୁଏ। ଜୁଏ ଜଲଲା ପରେ ଏବେ ପାଏନ୍ ବି ତ ଗରମ୍ ହେଇଯାଇଛେ। ଆରୁ ପାଏନ୍ ଗରମ୍ ହେଲା ପରେ ଏବେ ଚାଲ ଚଉଲ୍ ଧୁଇ ନେମା। ଆରୁ ଏଟା ପାଏନ୍ ଡାଲବା ଲାଗି ଫେର୍ ଘୁଚଉଛେଁ ମୁଇଁ ଉପର ଢାକିନି। ଆରୁ ଏଛା ପାଏନ୍ ଡାଲୁଛେଁ ଏବେ ଦେଖ। ଆରୁ ପାଏନ୍ରେ ଏବେ ମୁଇଁ ଧୁଇ ନେମି ଚଉଲ୍କେ ଭଲ୍ କରି। ଆରୁ ଦେଖ, ଲଡ଼କି ଲଡ଼କି କରି ପୁରା ଧୁଇ ଦଉଛେଁ ମୁଇଁ। ଆରୁ ଏନ୍ତି କରି ହିଁ ଧୁଇବାର୍ ପଡ଼ବା, କାଏଁ ଯେ ବେଲେ ଚାଉଲ୍ଟା ସାଫ୍ ନାଇଁ ହେଲେ ଟିକେ ଭଲ୍ ନାଇଁ ହୁଏ। ତ ଏଟା ଧୁଇ ନେଲି ଦେଖ, ଆର୍ ଏବେ ମୁଇଁ ଏଟା ପାଏନ୍ ଡାଲି ନଉଛେଁ। ଆରୁ ପାଏନ୍ ଡାଲି ନେଇ ସାରଲା ପରେ ଦେଖ, ତଲେ ଥିଲା ତ ଉପରେ କରିଦେଇଛେଁ, ପାଏନ୍ ପୁରା ଡାଲି ନଉଛେଁ। ଆର୍ ଯେନ୍ ପାଏନ୍ ବି ଥିବା, ଏଟା ଆମର୍ ଗାଈ ଅଛେ, ତ ମୁଇଁ ଚାଉଲ୍, ପାଣି, ମଡ଼, ଭାତ୍ ଯେନ୍ଟା ବି ଥିସି ଆମେ ଦେଇଦେସି ତାକେ। ଆର୍ ପାଏନ୍ ଦେଖ ଗରମ୍ ନା, ଡାଲି ଦଉଛେଁ ମୁଇଁ ଚାଉଲ୍। ଆରୁ ପୁରା ଯେତେ ବି ଥିସି ଗୋଟେ ଆଧେ ଯେନ୍ଟା ଲଟକି ଥିସି, ସେଥିର୍ ଲାଗି ଏଟା ମୁଇଁ ପୁରା ଧୁଇ ଦଉଛେଁ ଭଲ୍ କରି। ଆରୁ ଧୁଇଲା ପରେ ଏବେ ଫେର୍ ରଖିନେମି ଏଟାକେ, ଯେନ୍ ପାଖେ ଗାଲମୁ ସେ ପାଖେ ସେନ। ଚାଲ ଏବେ ଦେଖମା, ଆଗେ ତ ଦେଖିଥିଲୁ ଆମେ ଚୁଲ୍ ଲଗେଇବାଟା, ଆର୍ ଏବେ ଦେଖ, ଏବେ ଭାତ୍ ଇଟା ଚୁଲ୍ ଲଗେଇଛେଁ, ଆର୍ ହେଲା କି ନି ବୋଲେ ଟିକେ ଦେଖି ଦଉଛେଁ। ତ ହେନ୍ତା କିଛି ତ ନାଇଁ ହେବାର୍ ତାଲ୍, ଆରୁ ଏବେ ଟିକେ ରଖିଦେମା, ପରେ ଦେଖମା ହେଲା ବେଲେ ଫେର୍। ଏବେ ତ ଭାତ୍ ଡବକିଲା, ଆର୍ ଦେଖିଦିଉଁ ହେଲା କି ନି ଯେ। ଆରୁ ଭାତ୍ ଇଟା ଦେଖୁଛେଁ ମୁଇଁ, ଆର୍ ଭାତ୍ ତ ହେଇଗଲା, ଗାଲି ଦଉଛେଁ ଏବେ। ଏଟା ଗାଲୁଛେଁ ମୁଇଁ, ହେଲେ ଲାଇଟ୍ ତ ନାଇଁ ଆଏ, ହେଲେ ଗୁଟେ ଛୁଟିଆ ଲାଇଟ୍ ଜଲେଇ କରି ଏଟା ଲଗେ ସୁଟ୍ କରିଛେଁ। ଏଟା ଭାତ୍ ଗଲା ଚାଲିଛେ, ଆର୍ ତମର୍ ଆଡ଼େ କେନ୍ତା ଗାଲସ ବତାବ। ଆର୍ ଭାତ୍ ଗାଲି ସାରଲି ଏଟା, ଆର୍ ଦେଖ ଭାତ୍ ହେଇଯାଇଛେ। ଏଟା ଭାତ୍, ଏ ଭାତ୍ ଆମେ ଚାର୍ ଲୋକ୍ ହିଁ ଖାଏସୁଁ, ଅଧିକ ଲୋକ୍ ନାଇଁ ଖାଉଁ। ଆର୍ ଏଟା କଡ୍ଡି, ଦେଖ କଡ୍ଡି ଏବେ ମୁଇଁ ଗରମ୍ କରୁଛେଁ, ଯେନ୍ଟା କି ଚୁଲ୍ରେ ଫେର୍ ବସଉଛେଁ। ଏଟା ସିଝାଲା ପରେ ଫେର୍ ରାନ୍ଧମା ଆର୍ ଥରେ, ଆର୍ ରାନ୍ଧଲାଟା ଫେର୍ ଦେଖାମି। ହାଏ ଫ୍ରେଣ୍ଡସ୍, ଆର୍ ଏଟା ମୁଇଁ ଗୋଟେ ଖାନା ବନାବାର ଭିଡିଓ ବନେଇଥିଲି। ଯଦି କିଛି ବି ଯଦି ଭୁଲ୍ ଥିବା ବୋଲେ ମତେ କ୍ଷମା କରବେ, ଆରୁ କମେଣ୍ଟରେ ବତେଇବେ। ଯଦି ବି ଫାର୍ଷ୍ଟ କରି ବନେଇଛେଁ ମୁଇଁ ଏଟା, ତ ଗୋଟେ ଜିନିଷ୍, JK Sambalpuri blog and Dinesh Sambalpuri ବ୍ଲଗ୍କେ ସବସ୍କ୍ରାଇବ୍ କରି ରଖନ୍। ମୁଇଁ ଏ ଖାନା ବନେଇବାଟା ଅଲଗା ଅଲଗା ଜିନିଷ୍ ବି ମୁଇଁ ଦେଖେଇବି। କାଏଁ ଯେ ଫାର୍ଷ୍ଟ ହିଁ ଏଟା ବର୍ଷା ହେଲା, 2-3 ଦିନ ବନେଇ ନାଇଁ ପାରି ଭଲ୍ କରି ମୁଇଁ। ଆରୁ ଫେର୍ ଅଲଗା କାମ୍ ବି ଅଛେ, ଚାଷୀ ଲୋକର୍ କାମ୍ ଏକା, ଚାଷୀ କାମ୍ ନାଇଁ କଲେ ହୁଏନି, ତ ସେଥିର୍ ଲାଗି ମୁଇଁ ଧ୍ୟାନ୍ ନାଇଁ ଦେଇଥି। ତ ଏବେ ଚାଲ ମୁଇଁ ଧ୍ୟାନ୍ ଦେମି ଆର୍ ପୁରା ବନେଇ କରି ଦେଖାମି। ତ ଏତ୍କି କହିକି ରଖୁଛେଁ ମୁଇଁ।